+2 ଆଡମିସନ୍ କରିସାରିଛନ୍, କିନ୍ତୁ ଉପରର୍ କଲେଜକେ ଆପଣ ଯିବାର୍ ଲାଗି ଚାହୁଁଛନ୍ ସ୍ଲାଇଡ୍ ଅପ୍ କରିକିରି, ଆସୁନ୍ ଦେଖମା କେନ୍ତା କରି ସ୍ଲାଇଡ୍ ଅପ୍ କରବେ। ଗୁଗୁଲରେ ସାମ୍ସ ଓଡ଼ିଶା ଟାଇପ୍ କରବେ। ସାମ୍ସ ଓଡ଼ିଶା ଟାଇପ୍ କଲା ପରେ ପହଲା ତାର ଲିଙ୍କ ଆସବା, ସେ ପହଲା ଲିଙ୍କରେ କ୍ଲିକ୍ କରବେ, ସାମ୍ସ ଓଡ଼ିଶା। ତାରପରେ ନେକ୍ସଟ ସାମ୍ସ ଓଡ଼ିଶାର ୱିଣ୍ଡୋ ଆସବା। ସେ ୱିଣ୍ଡୋରେ ତଲକେ ଆପଣ ଆସୁନ୍, ଦେଖବେ ହେନ ହାୟର ସେକେଣ୍ଡାରୀ +2 ଅଛେ, ସେନ କ୍ଲିକ୍ କରବେ। ତ ହାୟର ସେକେଣ୍ଡାରୀ +2ର ଫେର୍ ଗୁଟେ ନୂଆ ପେଜଟେ ଓପନ୍ ହେବା। ଓପନ୍ ହେଲା ପରେ ଦେଖବେ ଇନ ଷ୍ଟୁଡେଣ୍ଟ ଲଗଇନ୍ ରହେବା। ଷ୍ଟୁଡେଣ୍ଟ ଲଗଇନ୍‌କେ ଯିବେ। ଷ୍ଟୁଡେଣ୍ଟ ଲଗଇନ୍ କଲେ ଦେଖବେ ଫେର୍ ଗୁଟେ ନୂଆ ଟ୍ୟାବ୍ ଗୁଟେ ଆଡ୍ ହେବା। ଓପନ୍ ହେଲା ପରେ ଏକ୍ଜିଷ୍ଟିଂ ଷ୍ଟୁଡେଣ୍ଟ ଅଛେ, ଇନ ଆପଣଙ୍କର କ୍ଲାସ୍ XI select କଲା ପରେ ମୋବାଇଲ ନମ୍ବରକେ ଦେବେ, ଯେନ୍ ମୋବାଇଲ ନମ୍ବରରେ ଆପଣ +2 ଅନଲାଇନ୍ କରିଥିଲେ, କ୍ୟାପ୍ ଆପ୍ଲାଏ କରିଥିଲେ, ମୋବାଇଲ ନମ୍ବର ଦେବେ। ମୋବାଇଲ ନମ୍ବର ଦେଲା ପରେ ପାସୱାର୍ଡ ଯେନ୍ଟା ଆପଣ ବନେଇଥିଲେ, ସେ ପାସୱାର୍ଡକେ ଦେବେ। ବହୁତଟେ ଜାଗାରେ ଦେଖବା ପାଇଁ ମିଲସି ପାସୱାର୍ଡ ଭୁଲି ଯାଇଥିସନ୍, ସେ କେସ୍‌ରେ ଆପଣ ଫରଗେଟ୍ ପାସୱାର୍ଡ ବି କରିପାରିବେ। ତ ସବୁବେଲେ ପାସୱାର୍ଡକେ ନୋଟ୍ କରି ରଖୁଥିବେ ଆଡମିସନ୍ ସରବାର ତକ୍ ଆଟଲିଷ୍ଟ। ତାପରେ ପାସୱାର୍ଡ ପରେ କ୍ୟାପଚା ଫିଲ୍ଅପ୍ କରିବେ। କ୍ୟାପଚା ଫିଲ୍ଅପ୍, ସାଇନ୍ ଇନ୍‌ରେ ଆପଣଙ୍କର ପ୍ରୋଫାଇଲ୍ ଖୁଲବା, ୟୁଜର ଡାସବୋର୍ଡ ଯେନ୍ଟା ଅଛେ। ପ୍ରୋଫାଇଲ୍ ଖୁଲଲା ପରେ ଦେଖୁନ୍, ଇନ କାପ୍ ପ୍ରିଣ୍ଟ ଅଛେ, ଇଣ୍ଟିମେସନ୍ ଲେଟର ଅଛେ, ଆଉ ତଲେ ଅଛେ slide up request. Slide up ରିକ୍ୱେଷ୍ଟରେ କ୍ଲିକ୍ କରିଦେବେ। ସବୁବେଲେ ଧ୍ୟାନ ଦେବେ, ମୋବାଇଲଟା ପାଖେ ରଖିଥିବେ। ଯେନ୍ ମୋବାଇଲରେ ଆପଣ ଅନଲାଇନ୍ କରିଛନ୍, ସେ ମୋବାଇଲକେ OTP ଯାଏସି। ତ ଇନ କହିଛେ, "Are you interested for participating in the slide up process?" ଆପଣ ସ୍ଲାଇଡ୍ ଅପ୍ କରବାର୍ ଲାଗି ଚାହୁଁଛନ୍ କେଁ, ଇଣ୍ଟରେଷ୍ଟ ଅଛନ୍ କେଁ କହିଛେ। ଇନ ୟେସ୍‌ର ଟିକ୍ ବଟନରେ କ୍ଲିକ୍ କରିବେ। ଆଉ ଆପଣ ଆପଣଙ୍କର ରାଜିନାମାଟା ଦେବେ ଯେ ମୁଇଁ କରବାର୍ ଲାଗି ଚାହୁଁଛେଁ। ସେକେଣ୍ଡ ବକ୍ସକେ ବି କ୍ଲିକ୍ କରିବେ ଆଉ ସବମିଟ୍‌ରେ କ୍ଲିକ୍ କରିବେ। ସବମିଟ୍‌ରେ କ୍ଲିକ୍ କଲା ପରେ ଫେର୍ ଆପଣଙ୍କର ମୋବାଇଲକେ OTP ଯିବା, ସେଥିର ପ୍ରୋସେସିଂ ହେବା। ଦେଖୁନ୍, ଇନ OTP send successful ଲେଖଲା, ଓକେ କଲେ। ଆଉ ମୋବାଇଲକେ ଯେନ୍ OTP ଯାଇଥିବା, ସେ OTPଟା ଇନ ଟାଇପ୍ କରିବେ। ଛଅଟା ଡିଜିଟ୍ OTP ଥିବା। OTP ଲେଖଲା ପରେ, OTP ଦେଲା ପରେ କନଫର୍ମରେ କ୍ଲିକ୍ କରିବେ। ଓକେ, ଆଉ ଥରେ "Are you sure?" ବୋଲବା, ଓକେ କରିବେ। ତାପରେ ଡାଟା ଅପଡେଟ୍ ସକ୍ସେସଫୁଲ ଲେଖବା। ତ ଆପଣଙ୍କର ସ୍ଲାଇଡ୍ ଅପ୍‌ଟା ଆପଣ ରିକ୍ୱେଷ୍ଟ ଦେଇ ଦେଇଛନ୍। ନେକ୍ସଟ ଯେତେବେଲେ ସେକେଣ୍ଡ ରାଉଣ୍ଡ ସିଲେକ୍ସନ୍ ଆସବା 23 ତାରିଖରେ, ସେ ଆପଣ ଜାନିପାରିବେ ଯେ ଆପଣ ଯଦି ସ୍ଲାଇଡ୍ ଅପ୍ ହେଇଥିବା, ତ ଯେନ୍ କଲେଜରେ ଆଡମିସନ୍ ହେଇଛେ ସେନ ନାଁ କଟିଯିବା, ନୂଆ କଲେଜକେ ଆସବା। ଆଉ ଯଦି ସେନ ସିଲେକ୍ଟ ନାଇଁ ହେଇପାରିଲେ, ଯେନ୍ କଲେଜରେ ବର୍ତ୍ତମାନ ଆପଣଙ୍କର ଆଡମିସନ୍ ହେଇଛେ, ସେ କଲେଜରେ ଆପଣଙ୍କୁ ପଢ଼ବାକେ ପଡ଼ବା।